ଗାଇସ୍। ରାକେଶ ବ୍ଲଗ୍‌କେ ଆପଣ ମାନକେ ସ୍ୱାଗତ ଜଣାଉଛୁ। ଆମେ ବର୍ତ୍ତମାନ ଆମେ ଯିମୁ ଆମର ଗାଁର ଉଦଲୁ ଜଙ୍ଗଲ, ଯେନ୍ଟା କି ଫେମସ୍ ଜଙ୍ଗଲ ବୋଲିକରି ଲୋକ୍ ଜାନସନ୍। ଆଉ ଇ ଜଙ୍ଗଲରେ ବାଘ, ଭାଲୁ, ହରିଣ, ସିଂହ, ଦୁନିଆର ଜିନିଷ ଅଛେ। ଆପଣ ମାନକେ ଏବେ ଦେଖାମୁ ଆମେ। ପାଖାପାଖି 2 ଘଣ୍ଟା ତକ୍ ଆମେ ରିସର୍ଚ୍ଚ କରମୁ। ଏବେ ଆମେ ଷ୍ଟାର୍ଟ କରମା ଭିଡିଓ। ଆପଣ ମାନକେ ଏତେ ଟାଇମରୁ ଯେନ୍ ଆମେ କହୁଥିନୁ ଯେ ଆମର ଗାଁର ଉଦଲୁ ଜଙ୍ଗଲରେ ଗୁଟେ ଗୁମ୍ଫା ଅଛେ ବୋଲିକରି, ଆସନ୍ ଆମେ ଦେଖାମା। ସେ ଗୁମ୍ଫାରେ ନିଶ୍ଚିତ ଭାବରେ ଆଜ୍ଞା, ନିଶ୍ଚିତ ଭାବରେ ବାଘ କି ଭାଲୁ ଗୁଟେ ଥିବା, ଦେଖବେ। ଆଉ ଆପଣ ମାନକେ ମୁଇଁ ଦେଖଉଛେଁ, ଡର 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 ତ ଲାଗୁଛେ ମକେ ବି ଆଜ୍ଞା, ଧୁକୁର ପୁଚୁ ଧୁକୁର ପୁଚୁ କରୁଛେ ମୋର୍ ଜୀବନ ବି, କିନ୍ତୁ ଫିର୍ ବି ଆପଣ ମାନଙ୍କର ଯାହା ହେଲେ ଭଲ ପାଇବା ଅଛେ ବୋଲିକରି ମୁଇଁ ରାକେଶ ବ୍ଲଗ୍‌ରେ ଆପଣ ମାନକେ ଦେଖଉଛେଁ ଗୁଟେ ଗୁମ୍ଫା। ଆପଣମାନେ ଦେଖିପାରୁଥିବେ, ଇ ଯେନ୍ ମୁଇଁ ଆପଣମାନଙ୍କୁ କହୁଥିଲି, ଲଗେ ବରହା ଦୁଇ ପଟ ଅଛନ୍ ବା ଲାଗୁଛେ। ଇ ଗେଡ଼ାରେ ଆପଣମାନେ ଦେଖିବେ, ମୁଇଁ କେନ୍ତା ପିଟବି ଯେ, ଲାଇଭ୍ ଆପଣମାନକେ ଦେଖାଇ ମୁଇଁ ବରହାକେ କେନ୍ତା ପିଟବି ଯେ। ଆସନ୍ ଦେଖମା। ଯୋଉ କଲେଜ ଓଝା, ପିଟ, ପିଟ। ରହ, ମୁଁ ପିଟୁଛେ ହେଲା। ହଁ, ହଁ। ପିଟ, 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 ପିଟ। ପଲାସି, ପଲାସି, ଦେଖ, ପଲାସି। ଦେଖ, ଦେଖ, ମଲା ନା ଲାଗୁଛି ହୋ। ଦେଖି, ଚାଲ, ଚାଲ, ଚାଲ। ମୋର ଭାଇ ରେ। ମୁଁ ତକ ବରହା ବୋଲିକରି ଚୋପି ଦେଲି ରେ ଭାଇ। କ୍ଷମା କରିଦେବୁ ରେ ଭାଇ। ଜୟ ମା ସମଲେଶ୍ୱରୀ, ଜୟ ମା ରକ୍ତାମ୍ବରୀ, ଜୟ ମା ମାଣିକେଶ୍ୱରୀ। ଆପଣ ମାନକେ ଯଦି ଆମର ରାକେଶ ବ୍ଲଗ୍ସ ଚ୍ୟାନେଲକେ ଯଦି ଭଲ୍ ଲାଗବା ଆଜ୍ଞା, ବେଲେ ନିଶ୍ଚିତ ଭାବରେ ଆପଣମାନେ ଲାଇକ୍, ସେୟାର ଏବଂ ସବସ୍କ୍ରାଇବ୍ କରବେ, ନେ ଭୁଲବେ, ଯେନ୍ତା କି ଯେତେ ବି ନୂଆ ନୂଆ ଭିଡିଓ ମାନେ ଆସବା ଆଜ୍ଞା, ଆପଣଙ୍କର ନିକଟରେ ଆମେ ପହଞ୍ଚାବାକେ ଚେଷ୍ଟା କରମୁ। ଧନ୍ୟବାଦ।